ନମସ୍କାର, ନିତା ସିଲେଇ ଚ୍ୟାନେଲ୍କେ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଆଜି ଆମେ 35 ସାଇଜ୍ର ଡବଲ୍ କଟୋରୀ ବ୍ଲାଉଜ୍ର କଟିଂ କରବାଟା ଶିଖ୍ମା। ଦେଖୁନ୍, ଇ ବ୍ଲାଉଜ୍ର ଦୁଇ ସାଇଡ଼୍ରେ ବର୍ଡ଼ର ଦେଇଛେ, ତ ଗୁଟେ ସାଇଡ଼୍ରେ ଆମର୍ ପିଠି ସାଇଡ଼୍ରେ ରହେବା, ଆଉ ଗୁଟେ ବର୍ଡ଼ରକେ ଆମେ ହାତରେ ଲଗାମା। ଆସୁନ୍ ଷ୍ଟାର୍ଟ କର୍ମା। କପଡ଼ାକେ ମୁଇଁ ଟୁ ଫୋଲ୍ଡ କରି କରି ରଖିଦେଇଛେଁ। ଦେଖୁନ୍, ଗୁଟେ ସାଇଡ଼୍ ଖୁଲା ହେଇଛେ ଆଉ ଗୁଟେ ସାଇଡ଼୍ ବନ୍ଦ ଅଛେ। ବ୍ଲାଉଜ୍କେ ମାର୍କିଂ କରବାର ଆଗରୁ ଆମେ ଉଲ୍ଟା କରି ରଖିଦେମା। ବ୍ଲାଉଜ୍ର ଲେନ୍ଥ ଅଛେ 14 ଇଞ୍ଚ, ତ ତାକେ ଆମେ 1 ଇଞ୍ଚ ପ୍ଲସ୍ କରି କରି 15 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ ତାର୍ ପାଖେ ଗୁଟେ ମାର୍କ ଦେମା, ଯେନ୍ଟା କି ଆମର୍ ଷ୍ଟିଚିଂ ମାର୍କ। ଟିକେ ଗାର୍କେ ଆମେ ସିଧା କିନା ବଢ଼େଇ ଦେମା। ଆର୍ମହୋଲ୍ ସୋଲ୍ଡର ହଉଛେ ମୋର୍ 5.3 ଇଞ୍ଚରେ ଗୁଟେ ମାର୍କ ଦେଲି, ଆଉ ଆର୍ମହୋଲ୍ ହଉଛେ 5.3 ଇଞ୍ଚରେ ମାର୍କ ଦେଲି। ଏନ୍ତିକିନା ମାର୍କ ଦେଲା ପରେ ତାକେ ଡାଉନ୍ କରି କରି ସିଧା ସିଧା ଗାର୍ ଘିଚି ଦେବେ। ଦେଖୁନ୍, ମୁଇଁ ଯେନ୍ତା କରି କରୁଛେଁ, ଏନ୍ତି କରି କରୁନ୍। ଆଉ ଯେନ୍ ଜାଗାରେ ବୁଝି ନାଇଁ ପାରବେ, ମୋର୍ ଇ ଭିଡ଼ିଓରେ କମେଣ୍ଟ କରିକିନା ଜଣାଲେ, ମୁଇଁ ତାର୍ ସଲ୍ୟୁସନ୍ ନେକ୍ସଟ ଭିଡ଼ିଓରେ ନେଇକିନା ଆସ୍ମି। ଇ ସୋଲ୍ଡର ସାଇଡ଼୍ରୁ 1.7 ଇଞ୍ଚରେ ଗୁଟେ ମାର୍କ ଦେମି। ଆଉ ଇ ଚେଷ୍ଟ ହଉଛେ ଆମର୍ 35 ଇଞ୍ଚ, ତ ତାକେ ଚାର୍ ଭାଗରୁ ଭାଗେ କଲେ 8.7 ଇଞ୍ଚ ହେଲା, ସେନେ ଗୁଟେ ମାର୍କ ଦେମା ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେମା। ଅଣ୍ଟା ପାଖରେ 7.5 ଇଞ୍ଚରେ ଗୁଟେ ମାର୍କ ଦେଲି, ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ନେଲି, ଆଉ 1 ଇଞ୍ଚ ଏକ୍ସଟ୍ରା ନେଲି ଆମର୍ ଡାଁଟ୍ ଲାଗି। ତ ଟୋଟାଲ୍ 3 ଇଞ୍ଚ ଆମେ ନେଲା। ତଲ୍ ଆଡ଼େ ଯେନ୍ ମାର୍କ ହେଲା, ଆମେ ତାକେ ମିଶେଇ ଦେମା। ଆର୍ମହୋଲ୍ ସାଇଡ଼୍ରୁ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ଗୋଲ୍ କରିଦେମା। ସୋଲ୍ଡର ପାଖରେ ଟେପ୍ ରଖ୍ମା ଆଉ ବ୍ଲାଉଜ୍ର ବ୍ୟାକ୍ର ନେକ୍ ଲେନ୍ଥ ଅଛେ 9 ଇଞ୍ଚ, ତ 9 ଇଞ୍ଚରେ ଗୁଟେ ମାର୍କ ଦେମି ଆଉ ତାକେ ବକ୍ସ ଭଲିଆ କରିଦେଲି। ଏନ୍ତିକିନା ବକ୍ସ କରି ସାରଲା ପରେ ଯେନ୍ତା ସେପ୍ କରବା ଲାଗି ଚାହୁଁଥିବେ ଗଲାର ଡିଜାଇନ୍, ହେନ୍ତିକିନା ମାର୍କିଂ ଆଗ କରିଦେବେ। ଇଟା ତ ଆମର୍ ମାର୍କିଂ ସରିଗଲା, ଏବେ ଆମେ ତାକେ କାଟିଦେମା। କାଟି ସାରଲା ପରେ ଫାର୍ଷ୍ଟ ଆମେ ହାତ୍ ଲାଗି ଆଗ ମାର୍କିଂ କରିଦେମା। ହାତ୍ ଲାଗି ମୁଇଁ ଫୋର୍ ଫୋଲ୍ଡରେ କପଡ଼ାକେ ରଖିଦେଇଛେଁ। ଆଉ ତାର୍ ହ୍ୟାଣ୍ଡର ଲେନ୍ଥ ଅଛେ 9.5 ଇଞ୍ଚ, ତ 10.5 ଇଞ୍ଚରେ ମାର୍କ ଦେମା ଆଉ ଡାଉନ୍ କରି କରି 3 ଇଞ୍ଚରେ ଗୁଟେ ମାର୍କ ଦେମା। ଆଉ ଯେନ୍ ମାର୍କ ହେଲା, ଆମେ ତାକେ ସିଧା ସିଧା ଏନ୍ତିକିନା ଗାର୍ ଘିଚି ଦେମା। ଇ ଜାଗା ଯେନ୍ ଡାଉନ୍ କଲା, ସେ ଜାଗାରୁ ଆମର୍ ଆର୍ମହୋଲ୍ ଯେତ୍କି ଥିବା, ସେତ୍କିରେ ଗୁଟେ ମାର୍କ ଦେବେ। ମୋହରି ଅଛେ 10 ଇଞ୍ଚ, ତ ଆମେ ତାକେ 5 ଇଞ୍ଚରେ ଗୁଟେ ମାର୍କ ଦେଲା ଆଉ 2 ଇଞ୍ଚ ଆମର୍ ଏକ୍ସଟ୍ରା ଦେଲା। ଏନ୍ତି ବର୍ଡ଼ର ଥିବା ବ୍ଲାଉଜ୍ ମନକେ ଟିକେ ଖାକ୍ ପାଖରେ ଜଏଣ୍ଟ କରବା ଲାଗି ପଡ଼୍ସି। ଯାହା ବି ମାର୍କିଂ ହେଲା, ଆମେ ତାକେ କାଟିଦେମା। ବାକି ବଚିଥିବା କପଡ଼ାରେ ଯେନ୍ ବ୍ୟାକ୍ ସାଇଡ଼୍ର କପଡ଼ା କାଟିଥିଲା, ସେଟାକେ ଆମେ ଏନ୍ତିକିନା ବିଛେଇ ଦେମା। ସୋଲ୍ଡର, ଆର୍ମହୋଲ୍ ଆଉ ଲେନ୍ଥରେ ଆମେ 1 ଇଞ୍ଚ ଏକ୍ସଟ୍ରା ନେମା। ଦେଖୁନ୍, ତଲ୍ ଆଡ଼େ ହିଁ ଲେନ୍ଥରେ ନେବେ, ହେଥିଲାଗି ମୁଇଁ ମେଜରମେଣ୍ଟ ଟେପ୍ରେ ଆଗ ମାପି ଦଉଛେଁ। ତ ଆମର୍ ବ୍ଲାଉଜ୍ର ଲେନ୍ଥ ଥିଲା 14 ଇଞ୍ଚ, ତ ତାକେ 1 ଇଞ୍ଚ ପ୍ଲସ୍ କରି କରି ନେଲେ ଆମର୍ 15 ଇଞ୍ଚ ନେଲା। ଫ୍ରଣ୍ଟ ସାଇଡ଼୍ରେ ଷ୍ଟିଚିଂ ହେସି, ତ ହେଥିଲାଗି ଆମକେ 1 ଇଞ୍ଚ ଏକ୍ସଟ୍ରା ନେବା ଲାଗି ପଡ଼୍ସି, ଯେନ୍ଟା କି ବେଲ୍ଟ ପାଖରେ ଷ୍ଟିଚିଂ ହେସି। ଦେଖୁନ୍, ଏନ୍ତିକିନା ମାର୍କିଂ କରିଦେବେ। ମାର୍କିଂ କଲା ପରେ ଏଟାକେ ସାଇଡ଼୍ କରିଦେମା। ଆଉ ସାଇଡ଼୍ରେ ଯେନ୍ ଆମେ 2 ଇଞ୍ଚ ନେଇଥିଲା, ସେଟାକେ ଆମେ ସିଧା ସିଧା ମାର୍କ କରିଦେମା। ମାର୍କିଂ ସରଲା, ତ ଆମେ ସୋଲ୍ଡର ପାଖରେ ଟେପ୍ ରଖ୍ମା ଆଉ 2 ଇଞ୍ଚ କମ୍ କରିକିନା ଯେନ୍ ଜାଗାରେ ଆମର୍ ମାର୍କ ହେଲା, ସେ ଜାଗାରେ ଆମେ ସିଧା ସିଧା ଗାର୍ ଦେମା। ସେ ଜାଗାରୁ ଆମର୍ ବେଲ୍ଟ ଲାଗ୍ବା, ଭି ପଟି ଲାଗ୍ସି। ତ ଏନ୍ତିକିନା ମାର୍କିଂ କରିଦେଲେ, ଆଉ ଇ ସାଇଡ଼୍ ଆଡ଼ୁ ଦେଖୁନ୍, କାଞ୍ଚ ପତି ବଟାମ ପଟି ହେସି, ସେଇ ସାଇଡ଼୍ରେ ଆମେ 1 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ଡାଉନ୍ କରିଦେମା। ଡାଉନ୍ କରିଦେଇ ସାରଲା ପରେ ଇଟା ଆମର୍ ଭି ପଟି ବାହାରି ଯିବା। ଆର୍ମହୋଲ୍ ସାଇଡ଼୍ରେ, ଫ୍ରଣ୍ଟ ସାଇଡ଼୍ରେ ହାଫ୍ ଇଞ୍ଚ ଡାଉନ୍ ହେସି, ତ ଡାଉନ୍ ଏନ୍ତି ମାର୍କ କରି କରି ଗୋଲ୍ କରିଦେବେ। ତାପରେ ରହେଲା ଆମର୍ ନେକ୍ ଲାଗି, ତ ଇ ସୋଲ୍ଡର ପାଖରେ ଫାର୍ଷ୍ଟ ଗାର୍ ଗୁଟେ ଘିଚି ଦେବେ। ଆଉ ନେକ୍ ହଉଛେ ଆମର୍ 6.5 ଇଞ୍ଚ, ତ 6.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ତାକେ ବକ୍ସ ଭଲିଆ କରିଦେମା। ଫ୍ରଣ୍ଟ ସାଇଡ଼୍ରେ ଆମର୍ ଏନ୍ତି ସେପ୍ ଥିଲା, ତ ତାକେ ମୁଇଁ 1 ଇଞ୍ଚରେ ଗୁଟେ ମାର୍କ ଦେଲି ଆଉ ଭି ଭଲିଆ କରିଦେଲି। ଆର୍ମହୋଲ୍ ସାଇଡ଼୍ରୁ ଆମେ 3 ଇଞ୍ଚରେ ଗୁଟେ ମାର୍କ ଦେମା ଆଉ ଇ ମାର୍କ ମିଶେଇକିନା ଆମେ ତାକେ କଟୋରୀକେ କାଢ଼ିଦେମା। କଟୋରୀକେ ଆମେ ଏକ୍ସଟ୍ରା ବଡ଼ କର୍ମା। ତ ଦେଖୁନ୍, ଫ୍ରଣ୍ଟ ପାର୍ଟରେ ଭି ପଟି, ଏସ୍ ପଟି ଆଉ କଟୋରୀ ତିନିଟା ଯାକ ବାହାରି ଗଲା। ଯାହା ବି ମାର୍କିଂ ସରଲା, ଆମେ ତାକେ କାଟିଦେମା। ଦେଖୁନ୍, କାଟି ସାରଲା ପରେ ଏନ୍ତି ଦିସ୍ଲା, ଏସ୍ ପଟି, ଭି ପଟି ଆଉ କଟୋରୀ। କଟୋରୀକେ ଆମେ ଏନ୍ତିକିନା ଟୁ ଫୋଲ୍ଡ କରିଦେମା ଆଉ ତାର ମିଡିଲ୍ ପଏଣ୍ଟ କାଢ଼ିକିନା କାଟିଦେମା। କାଟି ସାରଲା ପରେ ଯେନ୍ ବାକି ବଚିଥିବା କପଡ଼ା ଉପରେ ଆମେ ତାକେ ରଖମା। କପଡ଼ା ଯେନ୍ଟା ତେର୍ଛା ଥିବା, ଷ୍ଟ୍ରେଚେବୁଲ୍ ଥିବା, ସେ ଜାଗାରେ ଏନ୍ତିକିନା କଟୋରୀକେ ରଖବେ। କଟୋରୀ 1କେ ରଖିକରି ଆଗ ମାର୍କିଂ କରିଦେବେ। ଇ ସାଇଡ୍ ସାଇଡ୍ ଆଡ଼ୁ ଆମେ ହାଫ୍ ହାଫ୍ ଇଞ୍ଚ ବଢ଼ାମା ଆଉ ଦୁଇ ସାଇଡ୍ରୁ 1.5 1.5 ଇଞ୍ଚ ବଢ଼ାମା ଆଉ ତଲ୍ ଆଡ଼ୁ ଆମେ ହାଫ୍ ଇଞ୍ଚ ବଢ଼ାମା। ତ କେନ୍ତା କିନା ମାର୍କ କରବେ ଦେଖୁନ୍, ଏନ୍ତିକିନା ତଲ୍ ଆଡ଼ୁ ଗୁଟେ ହାଫ୍ ଇଞ୍ଚ ଦେଇଦେଲେ ଆଉ ସ୍କେଲ୍ରେ ଗାର୍ ଘିଚିଦେଲି, ଟିକେ ଅଧିକା ଗାର୍ ଘିଚି ଦେଇଛେଁ। ତ ହେଥିର୍ ଲାଗି ଆମେ ଇନୁ ମେଜରମେଣ୍ଟ ଟେପ୍ ରଖମା ଆଉ ମାପିଦେମା। 1.5 1.5 ଇଞ୍ଚ ଯେନ୍ ଜାଗାରେ ହେଲା ସେନେ ମାରିଦେମା ଆଉ ହାଫ୍ ଇଞ୍ଚ ଉପର ଆଡ଼ୁ ଯେନ୍ କହିଥିଲି ହେନ୍ତିକିନା ମାର୍କିଂ କରିଦେବେ ଆଉ ସେ ପଏଣ୍ଟ ମନକେ ଆମେ ମିଶେଇଦେମା। ଏନ୍ତିକିନା ମିଶେଇ ଦେବେ। ଆରୁ ଇ ଯେନ୍ କାଞ୍ଚ ବୋତାମ ପଟି ହେସି, ସେ ସାଇଡ଼୍ରୁ ଆମେ ହାଫ୍ ଇଞ୍ଚ ଉପରକେ ନେମା, ଆଉ ଯାହା ବି ମାର୍କିଂ ହେଲା ଏବେ ଆମେ ତାକେ କାଟିଦେମା। କଟୋରୀ 1 ଦେଖୁନ୍ କେତେ ବଡ଼୍ ହେଇଗଲା। ଏନ୍ତିକିନା କଟୋରୀ 2କେ ବି ବଡ଼୍ କରାଯାଏସି। ଯେତେବେଲେ ବି କଟୋରୀକେ ବଡ଼୍ କରବେ, ହେନ୍ତିକିନା ହିଁ ବଡ଼୍ କରବେ। ଆଉ ଯାର୍ ଯଦି ମିଡିଲ୍ ପଏଣ୍ଟରେ 2 ଇଞ୍ଚରୁ ବି ଅଧିକା ଅଛି କିମ୍ବା 3 ଇଞ୍ଚ ଅଛି, ତ ଯେନ୍ ଦୁଇ ସାଇଡ଼୍ ଆଡ଼େ ଆମେ 1.5 1.5 1.5 ଇଞ୍ଚ ନେଲା, ସେ ଜାଗାରେ ଆମେ 2 ଇଞ୍ଚ ଲେଖା ନେମା। ଦେଖୁନ୍, କଟୋରୀ 2କେ ବି ହେନ୍ତିକିନା ଦୁଇ ସାଇଡ଼୍ ଆଡ଼ୁ 1.5 1.5 ଇଞ୍ଚ ନେଲି ଆଉ ହାଫ୍ ଇଞ୍ଚ ନେଲି ତଲ୍ ଆଡ଼ୁ। ହେନ୍ତିକିନା ମାର୍କିଂ କରିଦେବେ। ଯାହା ବି ମାର୍କିଂ ହେଲା ଆମେ ତାକେ ମିଶେଇ ଦେମା। ମାର୍କିଂ ସରଲା ପରେ ତାକେ କାଟିଦେମା। ଦେଖୁନ୍, କାଟି ସାରଲା ପରେ ଏନ୍ତି ଦିଶବା କଟୋରୀ 1 ଆଉ କଟୋରୀ 2। ଏବେ ମୁଇଁ ବ୍ଲାଉଜର ପାର୍ଟ ମାନେ ଦେଖେଇ ଦଉଛେଁ। ଇଟା ହଉଛେ ବ୍ୟାକ୍ ପାର୍ଟ। ଏସ୍ ପଟି, କଟୋରୀ, ଭି ପଟି ଆଉ ଆମର୍ ହ୍ୟାଣ୍ଡ। ଯଦି ମୋର୍ ଶିଖାବାଟା ଆପଣମାନକେ ଭଲ୍ ଲାଗୁଛେ, ତ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବା ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ରହିଲି, ନମସ୍କାର।